ଆସନ୍ ତ? ଠିକ୍, ଠିକ୍। ଆପଣ କେନ୍ ଗାଁ ଆଜ୍ଞା? ଆମେ ସେ ପିପିଲିପାଲି। ପିପିଲିପାଲି, କେନ୍ ଗାଁ? ବିକନପୁର ପିପିଲିପାଲି। ବିକନପୁର। ଦେଖି ଆସୁନ୍ ଗାଏ ଗାଏ। ହଁ, ହଁ। ସମ୍ପର୍କ ଲୋକ। ହଁ, ଭଲ୍ ଅଛନ୍ ତ? ହଁ, ଭଲ୍ ଅଛନ୍। ଦେବା। ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ ଭଲ୍ ଥିବେ, ମୁଇଁ ଭଲ୍ ଅଛେଁ। ଆଉ ମୋର୍ ନୂଆ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜି ଗୁଟେ ଭିଡ଼ିଓ ଧମାକା ହେବା ପୁରା। କେନ୍ତା ବୋଲେ ଜାଣିଥିବେ, ଆମର୍ ସମ୍ବଲପୁର କଟକ ରୋଡ଼ରେ ଆଇଲା ବେଲେ ଯେତେବେଲେ ହାତୀବାରି ପାଖେ ଗୁଟେ କଲୋନୀ ଅଛେ, ଆମର୍ କଲ୍ପା ମନ୍ଦିର୍ ଟିକେ ପଛକେ ଟିକେ, ସେନେ ବହୁତ କୁଷ୍ଠ ରୋଗୀମାନେ ରହେସନ୍। ତାକର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି ମୁଇଁ ଆଜି ଆସିଛେଁ। ଆଉ ଭଗବାନ କରୁନ୍ ତାକର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି ବହୁତ ବହୁତ ଚେଷ୍ଟା କରୁଛେଁ। ଆଉ ଅଧା ଦୂର ପହଞ୍ଚି ଆଇଲିନ, ବଟ୍ ଆଉ ଟିକେ କମ୍ ଅଛେ ରାସ୍ତା। ବାକି ମୁଇଁ ସେନ୍କେ ପହଞ୍ଚିକରି ଆପଣଙ୍କୁ ଭିଡ଼ିଓ ଦେଖାଉଛେଁ। ଚେଷ୍ଟା କରମି କି ସମସ୍ତେ ଭଲ୍ ପାଇବେ ଆଉ ସପୋର୍ଟ କରବେ। ଆଉ ଯେନ୍ ମାନଙ୍କର୍ ଘରେ ବି କୁଷ୍ଠ ରୋଗୀ ଅଛନ୍, ପ୍ଲିଜ୍ ଇ ଜାଗାକେ ଆନିକରି ରଖି ବି ପାରବେ। ଏତ୍କି ମୋର୍ ସୁବିଧା ବି ଅଛେ, ଗଭର୍ନମେଣ୍ଟ ସବୁ ତରଫରୁ ଗଭର୍ନମେଣ୍ଟ ଦେଇଛେ। ଆଉ ଗଭର୍ନମେଣ୍ଟ ଯେନ୍ ମାନେ ଇ ଜାଗାରେ ରହେବେ, ମାନେ ଗଭର୍ନମେଣ୍ଟ ସବୁ ସୁବିଧା ଦେଇଛେ। ଆରାମସେ ବି ଆପଣଙ୍କର ଘରେ ଯଦି ଏମିତି ରୋଗୀ ଅଛନ୍, ସିଓର ଯୋଗାଯୋଗ କରବେ। ଆଉ ଏତ୍କି କହେମି, ସେନ୍ ଯାଇକରି ଆପଣଙ୍କୁ ଦେଖଉଛେଁ କେନ୍ତା ଚଲୁଛନ୍, କେନ୍ତା ନାଇଁ, ଆଉ କେନ୍ତା ରହେସନ୍, କାଣା କାଣା ସୁବିଧା ଅଛେ ଗଭର୍ନମେଣ୍ଟରୁ, ସବୁ ଦେଖଉଛେଁ ଆପଣଙ୍କୁ ମୁଇଁ। ଯାଉଛେ ହାତୀବାରିକେ। ଆପଣ ଯେତେବେଲେ ମୁଇଁ ରାସ୍ତାରେ ଆସ୍ଲା ବେଲେ ଆପଣ ଯେନ୍ ଦେଖଉଥିଲି, ଆଜି ସେ ହାତୀବାରିକେ ପହଞ୍ଚି ପଡ଼ିଛେଁ। ସେ ଯେନ୍ ଆଜ୍ଞା ମାନେ ଅଛନ୍, ଆଜ୍ଞା ମାନେ ତାସ୍ ଖେଲୁଥିଲେ, ତାକୁ 2 ମିନିଟ୍ ଟାଇମ୍ ମାଗିଛେଁ। ବହୁତ କଷ୍ଟ ଆସିଛେଁ, ଯେତେବେଲେ ରାସ୍ତାଟା ମୁଇଁ ନାଇଁ ଦେଖି, ଫାର୍ଷ୍ଟ ଟାଇମ୍ ଆସିଛେଁ। ତ ଯେତେବେଲେ ପଚରାଲି କିଛି, ମୁଇଁ ଏତ୍କି ଦୂର ଆସିଛେଁ ବୋଲି କହିଲି, ବହୁତ କଥା ହେଲା ବୋଲି କହିଲେ। ଆଉ ଆଜି ଆସୁନ୍ କଥା ଲାଗ୍ମା, କେନ୍ତା ରହୁଛନ୍, କାଣା କରୁଛନ୍, ଆଉ ସରକାର କେତେ ସୁବିଧା ଦଉଛନ୍, ଆସୁନ୍ ପଚରାମା। ଆଜ୍ଞା ନମସ୍କାର। ନମସ୍କାର। କେନ୍ତା ଅଛନ୍? ଭଲ୍ ଅଛେ। ଇ ଯେନ୍ ତୁମର ଇନେ ରହେବାର୍ ଯେନ୍ ସୁବିଧା କେନ୍ତା ଅଛେ? ଘର୍ ସୁବିଧା ଅଛେ, କିନ୍ତୁ ଉପରଟା ମାନେ ଗଲୁଛେ। ଉପର ଗଲୁଛେ? ଓହୋ। ଆରୁ ଇନ ଯେନ୍ ସୁବିଧା, ଇନର୍ କଥା କିଏ ବୁଝସି? ସରପଞ୍ଚ? ନାଇଁ। ଗଭର୍ନମେଣ୍ଟ ବୁଝୁଛନ୍ ତ? ଗଭର୍ନମେଣ୍ଟ ବୁଝୁଛନ୍। ଦେହ ପାଲ୍ ଯେନ୍ ଧରୁନ୍ ଆପଣ ଯେନ୍ ସୁବିଧା ଅସୁବିଧା, ଆପଣଙ୍କର ଯେନ୍ ଡକ୍ଟର ଆସୁଛନ୍? ହଁ। କେବେ କେବେ ଆସନ୍? ସବୁଦିନେ। ସବୁଦିନ ଡେଲି? ଖାଲି ରବିବାର ଛାଡ଼ି କରି। ଆଜି କାଇଁକି ନାଇଁ ଆଜି? ଗଲେନ। ଗଲେନ? ଓହୋ, ବୋଲେ ମୁଇଁ ଟିକେ ଅଡ୍ ଟାଇମ୍ରେ ପଲେଇ ଆସବି। ସକାଲୁ ଆଏସନ୍। ହଁ। 12 ବଜେ। ଆଉ 10 ବଜେ। 12 ବଜେ, 12 ବଜେ। 12 ବଜେ। 12 ବଜେ। 12 ବଜେ। ଆପଣ କେନ୍ତା ଅଛନ୍? ଭଲ୍ ଅଛେଁ। ବୋଲେ ଆପଣ ଇ ଗାଡ଼ିରେ ଯାସ୍ କରୁଛନ୍? ହଁ। ବୋଲେ ଖାଇବାର ପିଇବାର ସୁବିଧା କେନ୍ତା ଅଛେ? ସୁବିଧା ଅଛି। ଡକ୍ଟର ଆସିକି ଗଲେନ ନାଇଁ କେଁ? ହଁ। ଓହୋ, ବୋଲେ ମୁଇଁ ଟିକେ ଅଡ୍ ଟାଇମ୍ରେ ପଲେଇ ଆସିଲି। ହଉ, ଟିକେ କଥା ଲାଗିନମା। ଆଜ୍ଞା ନମସ୍କାର। କେନ୍ତା ଅଛନ୍? ଭଲ୍। ଭଲ୍ ତ? ସୁବିଧା ମିଲୁଛେ ତ ଇନେ? ମିଲୁଛେ। ହେଁ? ରହେବାର୍ ଲାଗି ଭଲ୍ ଲାଗୁଛେ? ଆଜ୍ଞା, ଯିମା। ନାଇଁ, ପଚରୁଛେଁ, ରହେବାର୍ ଲାଗି ଭଲ୍ ଲାଗୁଛେ ତ? ହଁ। ଠିକ୍, ଠିକ୍, ଠିକ୍। ହଁ। ଇଟା ଆପଣଙ୍କର ଘର୍? ଇଟା? ଓହୋ। ଠିକ୍ ଅଛି। ଆଜ୍ଞା ନମସ୍କାର। କେନ୍ତା ଅଛନ୍? ଭଲ୍ ତ? ହଁ ଆଜ୍ଞା। ଦେହ ପାଇଁ? ଦେହ ପା ଭଲ୍। ଡକ୍ଟର ଆସୁଛନ୍ ଡେଲି ପୁରା? ଆସୁଛନ୍। ଯଦି ନା ଆସୁଛନ୍ ବୋଲେ ଆପଣଙ୍କର ସରପଞ୍ଚ ସାଙ୍ଗେ କଥା ହେମି। ଆସୁଛନ୍। ହଁ। ସରପଞ୍ଚ ନାଇଁ ବା ହୋ। ନା, କହୁଛେଁ। ସରପଞ୍ଚ ମେନକୁ ନାଇଁ ବା ଇନକ। ନାଇଁ ଆବାର୍? ନାଇଁ। ସରପଞ୍ଚ ଦେଖୁନ୍, ସରପଞ୍ଚ ନିକେ ନାଇଁ ଆବାର୍। ନାଇଁ। ଯେହେତୁ ଇଟା ହାତୀବାରି ଇଏ ତ? ହଁ ତ। ସରପଞ୍ଚ ସାଙ୍ଗେ ଚେଷ୍ଟା କରିମି କଥା ଲାଗ୍ବାର୍ ଲାଗି। ଆରୁ ବହୁତ ଜଲ୍ଦି ତାଙ୍କର ଯେତେବେଲେ ସରପଞ୍ଚ ନାଇଁ ଆବାର୍, କେନ୍ ଭୋଟ୍ ମାଗିରି ନଉଛନ୍, ଆଉ ସରପଞ୍ଚ ନାଇଁ ଆସବାର୍, ତାଙ୍କର କଥା ସିଓର ବୁଝମା। ମୁଇଁ ବି ଚେଷ୍ଟା କରିମି ତାଙ୍କର ସାଙ୍ଗେ କଥା ଲାଗ୍ବାର୍ ଲାଗି। ଠିକ୍ ଅଛେ, ଦେଖୁନ୍, ଆଉ ଟିକେ ପଚରାମା ଇଆଡ଼େ। କାଇଁ ଦଉଛନ୍, ଆସୁନ୍। ଆସୁନ୍, କଥା ହେମା, କାଇଁ ଡରୁଛନ୍? କାଇଁ ଡରୁଛନ୍? ଆସୁନ୍, ଆସୁନ୍ କରି ଏନ ଟିକେ ଠିଆ ହଉନ୍। କାଣା ହେଲା, ପଲେଇ ଗଲଣି? କାଣା ହେଲା, କାଣା କରୁଛ, କାଣା କରିବି? କାଣା ହେଇଲା, କାଣା ହେଇଲା? ନମସ୍କାର, କେନ୍ତା ଅଛ? ଭଲ୍ ତ? କିଛି ଅସୁବିଧା ନାଇଁ? ଅସୁବିଧା, ଦେହ ପା ଟିକେ। ଖାଇବାର ପିଇବାର ସୁବିଧା ମିଲୁଛେ? କେନ୍ ଇ କଲୋନୀରେ ରହେସନ୍, ଇଠି? ଇଠି ରହେସନ୍ ତ? କେନ୍ ଗାଁର ତମେ? ବରଗଡ଼ ବରପାଲି। ଆସୁଛନ୍ ଦେଖି ତୁକା ଆପଣଙ୍କର ଘରୁ? ଆସନ୍ ତ? ଠିକ୍, ଠିକ୍। ଆପଣ କେନ୍ ଗାଁର ଆଜ୍ଞା? ଆମେ ସେ ପିପିଲିପାଲି। ପିପିଲିପାଲି, କେନ୍ ଗାଁ? ବିକନପୁର ପିପିଲିପାଲି। ବିକନପୁର। ଦେଖି ଆସୁନ୍ ଗାଏ ଗାଏ। ହଁ, ହଁ। ସମ୍ପର୍କ ଲୋକ। ହଁ। ଭଲ୍ ଅଛନ୍ ତ? ହଁ, ଭଲ୍ ଅଛନ୍। ଦେହ ପା? ଡକ୍ଟର ଆସୁଛନ୍, ଚେକିଂ କରୁଛନ୍ ଆପଣଙ୍କର? ହଁ, ହଁ, କରୁଛନ୍। ଆପଣଙ୍କୁ ଚେକିଂ କରୁଛନ୍ କାଇଁ ଡକ୍ଟର? କରୁଛନ୍। ଡେଲି ଆସନ୍? ଠିକ୍, ଠିକ୍, ଠିକ୍। କେନ୍ ଗାଁ ଆପଣ? ଖଣ୍ଡୁଆ। ଖଣ୍ଡୁଆ। ନା ବୋଲେ ଇଏ ଆମର ବୌଦ୍ଧ? ଇଏ ସମ୍ବଲପୁର। ସମ୍ବଲପୁର। ଆପଣଙ୍କର ପରିବାର ସବୁ ଦେଖି ଆସୁନ୍, ହଁ, ଆଜ୍ଞା? ହଁ, ହଁ। ଠିକ୍, ଆସୁନ୍ ଭିତରକେ ଟିକେ ଦେଖୁନ୍। ଆଜ୍ଞା ନମସ୍କାର। କେନ୍ତା ଅଛନ୍? ଭଲ୍ ଅଛି। ଶୁନି ପାରୁଛନ୍ ତ? ହଁ। ସମ୍ବଲପୁରୀ ଜାନିଛନ୍ କି ନାଇଁ? ହଁ। ଭଲ୍, ଡକ୍ଟର ଦେଖି ଆସୁଛନ୍ ଡେଲି? ହଁ। ଠିକ୍, ଠିକ୍। ଆସୁନ୍, ଆସୁନ୍। ଦେଖୁନ୍, ଇଟା ହଉଛି ପୁରା କଲୋନୀ, ତାପରେ ଯେନ୍ ମାନେ ରହେସନ୍, ଇଟା ଆପଣମାନଙ୍କର ଯେନ୍ ମାନେ ରହୁଛନ୍, ଇଟା ସେ ଜାଗା କି ଅନ୍ଧାର, ଲାଇଟ୍ ତ ନାଇଁ ଦିଶବା, ବାକି ଅନ୍ଧାର ଅନ୍ଧାର ଲାଗୁଛେ। ଦିଶୁଛେ ତ? କେନ୍ତା ଅଛନ୍? ଭଲ୍ ତ? ଦେହ ପା ଭଲ୍? ଡକ୍ଟର ଚେକିଂ କରୁଛନ୍ ତ? ଠିକ୍, ଠିକ୍। ଭଲ୍। ମାଉସୀ ନମସ୍କାର। କାଣା ଶୋଇଥିଲେ? ନାଇଁ, ନାଇଁ। ନାଇଁ ଶୋଇ? ଭଲ୍ ତ ଅଛନ୍? ହଁ। ଡକ୍ଟର ଆସିକି ଚେକିଂ କରୁଛନ୍ ତ? ହଁ। ଡକ୍ଟର ଆସିକି ଚେକିଂ କରୁଛନ୍ ତ? ହଁ, ହଁ, କରୁଛନ୍। ଠିକ୍, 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 ଠିକ୍। ହଁ। ଓ, ଭଲ୍, ଭଲ୍, ଭଲ୍। ବନ୍ଦ କର। ନମସ୍କାର। କାଇଁ ଡରୁଛ? ମୁଇଁ ଡରୁନି, ନାଇଁ। ନମସ୍କାର, ମାଉସୀ ନମସ୍କାର। ହଁ, କେନ୍ତା ଅଛ? ଭଲ୍ ଅଛୁଁ। ଭଲ୍ ତ? ଦେହ ଗୋଡ଼ ଭଲ୍? ହଁ। ଡକ୍ଟର ଆସନ୍? ଆସନ୍ ସବୁ। କେବେ ଆଜି ଆଇଥିଲେ? ହଁ, ସବୁଦିନ। କାଇଁ ଯେ ନାଇଁ ନ ମିନା ଦେଖି ପାରବା? ଆସିନି ନାଇଁ ସକାଳ ବେଲେ। ଖାଲି ସକାଳ ବେଲେ ଆସନ୍? ହଁ, 2 ବଜା ତକ। ଚେକ୍ କରି ଯାଉଛନ୍ ତ? ହଁ। ଓହୋ, କେନ୍ ଗାଁ? ମୁଇଁ ସକରମା। ସକରମା। ଓ, ସେନୁ ଆପଣଙ୍କର ସମ୍ପର୍କୀୟ ଲୋକ ବା ଦେଖି ଦୁଖା ଆସନ୍ ମଝି ମଝିରେ? ଆସନ୍, ଆସନ୍। ଓହୋ, କିଛି ଅସୁବିଧା ନାଇଁ ତ? ନାଇଁ, ନାଇଁ। ଯଦି ଅସୁବିଧା ହେଇଗଲେ କହୁନ୍, ଆପଣଙ୍କର ସରପଞ୍ଚ ସାଙ୍ଗେ କଥା ହେମା। ନାଇଁ, ନାଇଁ। ସରପଞ୍ଚ ଆସନ୍? ହଁ। ସରପଞ୍ଚ ବି ଆସୁଛନ୍, ଠିକ୍ ଅଛି। ଏ ତମେ କେନ୍ତା ଅଛ? ଭଲ୍ ଅଛ କେଁ? ହଁ, ଭଲ୍ ଅଛେ। ଭଲ୍ ଅଛ ତ? କିଛି ଅସୁବିଧା ନାଇଁ? ଠିକ୍ ଅଛି। କିଛି ଭଲ୍, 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 ଭଲ୍। ସରକାର ଖାଇବାକେ ଦଉଛେ ଆଉ। ସବୁ ଖାଇବା ପିଇବାକେ ଦଉଛେ। ସବୁ ସୁବିଧା ଅଛେ। ହଁ, ହଁ। ଆଉ ଆମେ ଭତ୍ତା 2 ପଇସା ପାଉଛୁଁ। ଭତ୍ତା ବି ପାଉଛନ୍ ତ? ହଁ। ଠିକ୍, ଠିକ୍। ଠିକ୍ ଟାଇମ୍ ଥି ପାଉଛନ୍? ହଁ। ଓ, ବୋଲେ ଚାଉଲ୍ ପାଇଲୁ, ସବୁ ପାଇଲୁ। ଆର୍ କାଣା ଅଛି? ଚାଉଲ୍ ଆନି ଦେସନ୍ କି ନେଇ ଯିବାର ପଡ଼୍ସି? ନାଇଁ, ଆନି ଦେସନ୍। ଆନି ଦେସନ୍ ତ? ଆନି ଦେସନ୍। ସବୁ ସୁବିଧା, କିଛି ଅସୁବିଧା ନାଇଁ? ହଁ, 5 କେଜି ଚାଉଲ୍ ଦେସନ୍। 5 କେଜି? ହଁ। ଓହୋ। ଆଉ ଡକ୍ଟର କିଏ 700 ପାଇଛେ, କିଏ 500 ପାଇଛେ, ଇଟା 900 ପାଇଲେ ନା। ଓହୋ। ଅଧା। ଓହୋ, ଠିକ୍, ଠିକ୍। ଆମର ସବୁ ସୁବିଧା। ଦେଖୁନ୍, ଇନ ବହୁତ, ବହୁତ ସୁବିଧା। ଆଉ ଯେନ୍ ମାନଙ୍କର ଘରେ ବି ଏମିତି ଅସୁବିଧା ଅଛେ, ଇନ ଆନିକି ରଖି ବି ପାରବେ, ଏଇଟା ଗଭର୍ଣ୍ଣମେଣ୍ଟର ସୁବିଧା। ଆଉ ଇନ ଡେଲି ଡକ୍ଟର ବି ଆସୁଛନ୍, ଆଉ ଡକ୍ଟର ଆସିକିରି ତାଙ୍କୁ ଚେକଅପ୍ କରୁଛନ୍। ଆର୍ ଆପଣମାନଙ୍କର ଘରେ ବି ଯଦି ଏନ୍ତା କିଛି ପରିସ୍ଥିତି ଅଛେ, ତ ଆସିକିରି ଇନ ବି ରଖିପାରବେ, କିଛି ଅସୁବିଧା ନାଇଁ। ଆଉ ଯୋଗାଯୋଗ କରବେ। ଆଉ ଇନର ଯେତ୍କି ବି ପ୍ରଶାସନ, ଯେତ୍କି ବି ଆମର ଇନ ଯେତ୍କି ସୁବିଧା ଅଛେ, ସବୁ ରାନ୍ଧିକିରି ବି ଦଉଛନ୍, କିଛି ଅସୁବିଧା ନାଇଁ। ଆଉ ଆଜି ଆସିଲେ ତାଙ୍କର୍ ସାଙ୍ଗେ ମିଶିକି ମତେ ବହୁତ ଖୁସି ଲାଗଲା। ଆଉ ଆପଣମାନେ ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆଣ୍ଡ ସବସ୍କ୍ରାଇବ୍ କରୁନ୍। ଆପଣଙ୍କର ଭଲ ପାଇବା ସପୋର୍ଟ କରୁନ୍। ଆଉ ମୋର୍ ନମ୍ବର ମୁଇଁ ଆପଣଙ୍କୁ ଦଉଛେଁ, ଯୋଗାଯୋଗ କରବେ ଏଇ ନମ୍ବରରେ ହାତୀବାରି ଆସିକିରି। ଆଉ ହାତୀବାରି ପାଖେ ଏଇ ଗାଁଟା। ଆଉ ବହୁତ ଜଲ୍ଦି ମୁଇଁ ହାତୀବାରି ବି ଆପଣଙ୍କୁ ଦେଖାମି। ନମସ୍କାର। ଦେଖୁନ୍, ଏଇଟା ହଉଛେ ମାନେ ଯେତ୍କି କୁଷ୍ଠ ରୋଗୀମାନଙ୍କର ମେଡିକାଲ ହେ। ବାକି ମୁଇଁ ଅଡ୍ ଟାଇମ୍ରେ ପଲେଇ ଆସିଛେଁ, ଦ୍ୱିପହର 3:30, 4 ବାଜିଗଲାନ। ଗୋଟେ ଏଛେନ୍ କେହି ନାଇନ, ଛୁଟିରେ ଅଛନ୍, ସକାଲୁ ଆସନ୍, ମୁଇଁ ନାଇଁ ଜାନି ପାରଲି। ନେକ୍ସଟ ଟାଇମ୍ ସିଓର ଚେଷ୍ଟା କରମି ସକାଲୁ ଆସବାର୍ ଲାଗି। ଆରୁ ପହଞ୍ଚି ଦେଖୁନ୍, ମେଡିକାଲଟା ଦେଖି ଦେଖୁନ୍, ତାପରେ ଏ ଦେଖୁନ୍, ଲେଖା ହେଇଛେ ହାତୀବାରି କୁଷ୍ଠାଶ୍ରମ, ଏ ଶୁଭ ଉଦ୍ଘାଟନ ଶ୍ରୀଯୁକ୍ତ ରୋହିତ ପୂଜାରୀ କରିଛନ୍, ମାନ୍ୟବର ଉପସ୍ଥିତ ଓଡ଼ିଶା ସରକାର। ଆଉ ଭିତରେ ଟିକେ, ଭିତରେ ଯାଇ ପାରବୁ? ଆସୁନ୍, ଭିତରକେ ଦେଖମା, ହସ୍ପିଟାଲ କେନ୍ତା ଅଛେ। ମାଉସୀ, କେନ୍ତା ଅଛନ୍? ଭଲ୍ ତ? ହଁ। ଦେଖୁନ୍, ପୁରା ହସ୍ପିଟାଲଟା ଦେଖୁନ୍, ଆମେ ଯେମିତି ନର୍ମାଲ ହସ୍ପିଟାଲକେ ନ ଯାଏସୁଁ, ପୁରା ଏନ୍ତା ହସ୍ପିଟାଲ ଅଛେ, ପୁରା ବେଡ୍ ପଡ଼ିଛେ, କିଛି ଅସୁବିଧା ହେଲେ ଇନେ ଟ୍ରିଟମେଣ୍ଟ କରାସି ତାଙ୍କମାନଙ୍କୁ, ବହୁତ ସୁବିଧା ଅଛେ, ଆପଣମାନେ ଦେଖିବେ, ବେଡ୍ ମାନେ ସବୁ ଦେଖ। ବି ଯେନ୍ ମାନେ ଇନର୍ ପେସେଣ୍ଟ ହେ, ମାନେ ଆମର ହସ୍ପିଟାଲ ସାମ୍ନାରେ ବସିଛନ୍ ଜଣେ ପେସେଣ୍ଟ, ଆଉ ଇନେ ବସିଛନ୍ ଆଜି। ମାଉସୀ, କେନର୍? ସମ୍ବଲପୁର। ସମ୍ବଲପୁର। ଭଲ୍ ଅଛନ୍ ତ? ସବୁ ସୁବିଧା ମିଲୁଛେ ତ? ହଁ। କିଛି ଅସୁବିଧା ନାଇଁ ତ? ନାଇଁ। ସରପଞ୍ଚ ଆସନ୍ କି ଆପଣଙ୍କର ଇନେ ଏଇ ଏରିଆ ସରପଞ୍ଚ? ସରପଞ୍ଚ ନାଇଁ ଆଏବାର୍, ବୁନିଆଦୀ। ସରପଞ୍ଚ ନାଇଁ ଆଏବାର୍? ବୁନିଆଦୀ ନାଇଁ। ଓହୋ, ବୋଇଲେ ଆପଣଙ୍କର ସମ୍ପର୍କୀୟ ଲୋକମାନେ ଦେଖି ଆସନ୍? ହଁ। ଦେଖି ଆଉଛନ୍, ବହୁତ ସୁବିଧାରେ ଅଛନ୍। ଆଉ ଆଜ୍ଞା, ଆପଣ କେନର୍? କୋନକୁ ପଚରୁଛନ୍? ଆପଣଙ୍କୁ ଆଜ୍ଞା। ଆଜ୍ଞା, ଆପଣଙ୍କୁ। ଶୁନି ଟିକେ ନାଇଁ ପାରନ୍। ସୋ, ଠିକ୍ ଅଛେ। ପଚରାମା। ଆପଣ କେନର୍ ଆଜ୍ଞା? ବରଗଡ଼ର। ଭଲ୍ ଅଛନ୍ ତ? କିଛି ଅସୁବିଧା ନାଇଁ? ଇଟା ଭିଡ଼ିଓ ଦେଖେ ଆପଣଙ୍କର ଘରେ। ଭଲ୍ ଅଛନ୍ ତ? ଆରୁ ଆପଣଙ୍କ ସମ୍ପର୍କ ଲୋକ୍ ଦେଖି ଆସନ୍। ଟ୍ରିଟମେଣ୍ଟ ଭଲ୍ ହଉଛେ, ଡକ୍ଟର ମାନେ ଭଲ୍ କରୁଛନ୍ ଟ୍ରିଟମେଣ୍ଟ ତ? କିଛି ଅସୁବିଧା ନାଇଁ? ଠିକ୍ ଅଛେ, ବହୁତ ବଢ଼ିଆ, ଧନ୍ୟବାଦ। ଏତ୍କି ସୁବିଧା କରୁଛନ୍ ଇନେ, ଏତ୍କି ସୁବିଧା ମିଲୁଛେ। ଦେଖୁନ୍, ବହୁତ ବୟସ ତିନ୍ ଥର ଖାଇବାର୍ କେ ଦଉଛନ୍। ତିନ୍ ଥର ଖାଇବାର୍ ଲାଗି ବି ଦଉଛନ୍। କାଣା କାଣା ଦେସନ୍ ଖାଇବାର୍ ଲାଗି? ଡାଲି, ତରକାରୀ। ହଁ। ଦାଏଲ୍ ତରକାରୀ, ରବିବାର ଦିନ ମାଛ ଶିକାର କିଛି ନାଇଁ। ମାସକ ଥରେ ଦେସନ୍। ମାସକ ଥରେ ଦେସନ୍। ବହୁତ ସୁବିଧା ମିଲୁଛେ। ବହୁତ ସୁବିଧା ମିଲୁଛେ। ହଁ, ହଁ, ହଁ। ଆପଣ କେନ ଆଜ୍ଞା? ଦେବଗଡ଼। କେମିତି ଅଛନ୍ତି? ଭଲ? ହେଁ, ଦେହ ପା ଭଲ? ଟ୍ରିଟମେଣ୍ଟ କରୁଛନ୍ତି ତ ଡକ୍ଟର ମାନେ? ନା କେମିତି ଅଣଦେଖା କରୁଛନ୍ତି? ନାଇଁ। ନା, କରୁଛନ୍ତି ତ? କିଛି ଅସୁବିଧା ନାହିଁ ତ? ଠିକ୍ ଅଛି, ଭଲ କଥା। ଆଜ୍ଞା, କେନ ଆପଣ? ସମ୍ବଲପୁର। ସମ୍ବଲପୁର। ଭଲ ଅଛନ୍ ତ? ହଁ। ଭଲ, ଖାଇବା ପିଇବା ସୁବିଧା ମିଲୁଛେ? ଦଉଛନ୍ ତ ଖାଇବା। ଦଉଛନ୍ ଖାଇବା ପିଇବା। ଟ୍ରିଟମେଣ୍ଟ କେନ୍ତା କରୁଛନ୍ ଡକ୍ଟର ମାନେ? ହଁ? ଡକ୍ଟର ମାନେ ଚିକିତ୍ସା କେନ୍ତା କରୁଛନ୍, ଟ୍ରିଟମେଣ୍ଟ କେନ୍ତା କରୁଛନ୍ ଆପଣଙ୍କୁ? ଦେଖସନ୍। ଭଲ୍ ଦେଖସନ୍ ତ? ହଁ। ଭଲ୍ ଯଦି ନାଇଁ ଦେଖିବେ, ଆମେ ତାକର୍ ନିକେ ଯିମୁ, ପଚରାମୁ। ହଁ, ହେଥିର୍ ଲାଗି ମୁଇଁ ଆପଣଙ୍କୁ ଆଇଛେଁ ପଚରାବାର୍ ଲାଗି। ହଁ। ଆପଣଙ୍କ ଦୁଃଖ ସୁଖ ବୁଝବାର୍ ଲାଗି ମୁଇଁ ଆସିଛେଁ। ହଁ। ତ ସେଟା ସତ୍ କଥା କହେବେ, ନାଇଁ ଠକବେ। ହଁ। ଠକିଲେ ଆପଣଙ୍କର ଅସୁବିଧା ହେବା। ନାଇଁ, ନାଇଁ, ଯଦି ସତ୍ କଥା କହେବେ, ଯଦି ଠକୁଛନ୍ ଡକ୍ଟର ମାନେ କି କାଣା ମାନେ, ଆମେ ତାଙ୍କର ସାଙ୍ଗେ ଆମେ କଥା ହେମୁ। ହଁ। ହେଲା? ହଁ। ଭଲ୍ ତ ସୁବିଧା ମିଲୁଛି ତ? ହଁ। ବହୁତ ସୁବିଧା ମିଲୁଛି ଦେଖୁନ୍। ଆଉ କଥା ଲାଗନୁ, ବଢ଼ିଆ ଲାଗନୁ। ଆଉ ଅଛନ୍, କଥା ଲାଗମା। ଆଉ ଆଜ୍ଞା ମାନେ ଅଛନ୍। ଆଜ୍ଞା, କେନ୍ତା ଅଛନ୍? ଭଲ୍ ଅଛନ୍ ଆଜ୍ଞା। ଭଲ୍ ଅଛନ୍ ତ? ହଁ ଆଜ୍ଞା। ସୁବିଧା ମିଲୁଛେ? ହଁ ଆଜ୍ଞା। ମେଡିସିନ ଫେଡିସିନ, ଡକ୍ଟର ଯେତିକି ଚିକିତ୍ସା, ଖାଇବାର ପିବାର? ସବୁ। କେତେ ଟାଇମ୍ ଦଉଛନ୍ ଖାଇବାର ପିବାର? ତିନି ଥର। ତିନି ଥର? ହଁ। ଭଲ୍ ତ? ହଁ, କେନ୍ ଗାଁର ଆପଣ? ଆମେ? ହଁ। ବରଗଡ଼, ବିଜୟପୁର ଥାନା। ବିଜୟପୁର ଥାନା, ହଁ। ବରମୁଡ଼ା। ବରମୁଡ଼ା। ଆପଣଙ୍କ ସମ୍ପର୍କ ଲୋକ୍ ଦେଖି ଆସନ୍ ବା? ହଁ। ଦିନେ ବେଲେ? ଆସନ୍। ଠିକ୍, ଠିକ୍, ବହୁତ ଧନ୍ୟବାଦ। ବହୁତ ଲୋକ୍ ଆଜ୍ଞା ଅଛନ୍। ଆମର ଗାଁ, ଆମର ଘର ଲୋକ୍। ମଉସାଟେ ବି ଅଛନ୍, ବୟସ୍କ ଲୋକ୍ ହେଲେନ, ମଉସାଟେ ବି ଅଛନ୍। ତାଙ୍କର ସାଙ୍ଗେ କଥା ହେମା। ଆଜ୍ଞା, କେନ୍ ଆପଣ? ଆପଣ? ହଁ। ମୁଇଁ ହୀରାକୁଦନୁ ଅଛେଁ ଆଜ୍ଞା, ମୋର୍ ଘର୍ ହଉଛେ କଙ୍କରାଜୁରି। କଙ୍କରାଜୁରି, ଆଜ୍ଞା। ମାନେ ଇନକେ କେବେ ଆଇଲେନ? ଏଇଟା 3 ମାସ ହେଇଗଲା। 3 ମାସ ହେଲାନ। ଆପଣଙ୍କ ସମ୍ପର୍କ ଲୋକ୍ ଇନକେ ଦେଖି ଆସନ୍ ମଝି ମଝିରେ? ହଁ, ଆସନ୍, ଆସନ୍। ଖାଇବାର ପିଇବା ସୁବିଧା ହଉଛେ? ହଁ। କି ମନ ଦୁଃଖ ଲାଗୁଛେ ଇନକେ ଆସିକି? ନାଇଁ, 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 ମନ ଦୁଃଖ ନାଇଁ। କିଛି ନାଇଁ ତ? କିଛି ମନ ଦୁଃଖ ନାଇଁ, ତିନ୍ ଟାଇମ୍ ଖାଇବାର୍‌କେ ଦଉଛନ୍। ଆଜ୍ଞା। ହେଁ? ହଁ। ଆର୍ ଆମର୍ ଯେ ଯେନ୍ଟା ଯେନ୍ ଔଷଧ କଷା ମାଗଲେ ଗୋଟେ ଦଉଛନ୍। ଆଜ୍ଞା, ଆଜ୍ଞା। ଆର୍ କାଣା ଦେବେ? ଠିକ୍, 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 ଠିକ୍। ଯେନ୍ଟା ଉପରୁ ହଉଛେ, ଆଜ୍ଞା, ସେ ତ ରଖି ନାଇଁ ପାରଲା ଆଜ୍ଞା। ହଁ, ହଁ। ଯେନେ ଯଦି ନାଇଁ ସୁବିଧା ମିଲବା, ଆମେ ଆପଣଙ୍କର ସାଙ୍ଗେ ପଛଆଡ଼େ ଲଢ଼େଇ କରମୁ। ନାଇଁ, ପୁରା ଆପଣଙ୍କୁ ପୁରା ମିଲବା। ମୁଇଁ ଏଥିର୍ ଲାଗି ଆପଣଙ୍କର ସୁବିଧା ଅସୁବିଧା, ଦୁଃଖ ସୁଖ ବୁଝବାର୍ ଲାଗି ଆସିଛେଁ। ବୁଝିପାରିଲେ ତ? ହଁ, ମିଲୁଛେ ସୁବିଧା ତ? ହଁ, ସୁବିଧା ହଉଛେ। ବହୁତ ଧନ୍ୟବାଦ, ତମର ସାଙ୍ଗେ ମିଶିକରି ମତେ ବହୁତ ଖୁସି ଲାଗଲା। ଆରୁ ଆପଣମାନେ, ଆପଣଙ୍କ ଘରେ ଯଦି ଏମିତି କୁଷ୍ଠ ରୋଗୀ ଯଦି ଅଛନ୍, ତ ସିଓର ଯୋଗାଯୋଗ କରିକିରି ଇ ଜାଗାକେ ବି ଆସିପାରବେ। ବହୁତ ସାରା ଅଛନ୍, ଆରାମସେ ରହିବେ, କିଛି ଅସୁବିଧା ନାଇଁ। ସେ ନିଜେ ସାମ୍ନାରେ ଆପଣଙ୍କୁ ପୁରା ଲାଇଭ୍ ଦେଖାନି କି କେନ୍ତା ଚଲୁଛନ୍, କେନ୍ତା ନାଇଁ, କେତେ ଟାଇମ୍ ଖାଇବାର୍ ଲାଗି ଦଉଛନ୍, ସବୁ ସେନେ ସୁବିଧା ମିଲୁଛେ ଗଭର୍ଣ୍ଣମେଣ୍ଟ ତରଫରୁ। ଆରୁ ଡକ୍ଟର ମାନେ ବି ଆସୁଛନ୍। ମୁଇଁ ଯେହେତୁ ଦ୍ୱିପହରେ ମୁଇଁ ପଲେଇ ଆସି, ମୁଇଁ ଜାନି ନାଇଁ ପାରିଲି, ତ ସେତେବେଲେ ଡକ୍ଟର ବି ନାଇନ, ନାହେଲେ ଡକ୍ଟର ମାନଙ୍କ ସାଙ୍ଗେ କଥା ଲାଗିଥାନ୍ତା, କେନ୍ତା କେନ୍ତା ସୁବିଧା ଦେସନ୍, କେନ୍ତା କେନ୍ତା ସୁବିଧା ମିଲୁଛେ ବୋଲି। ନେକ୍ସଟ ଟାଇମ୍ ସିଓର ଦେଖମି, ନେକ୍ସଟ ଟାଇମ୍ ଆଉ ଥରେ ନେକ୍ସଟ ଟାଇମ୍ ସିଓର ଚେଷ୍ଟା କରମି ସକାଲେ ଆସବାର୍ ଲାଗି, ଆଉ ଡକ୍ଟର ମାନଙ୍କ ସାଙ୍ଗେ କଥା ଲାଗବାର୍ ଲାଗି କେନ୍ତା ସୁବିଧା ମିଲୁଛେ, ସିଓର ଚେଷ୍ଟା କରମି। ଆଜି ଇ ଭିଡ଼ିଓକେ ରଖୁଛେଁ, ନମସ୍କାର।